ହାଏ ସାଙ୍ଗମାନେ, ଆଉ ଗୁଟେ ସମ୍ବଲପୁରୀ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ମୌସମ ଦେଖି ପାରୁଥିବ କେନ୍ତା ଅଛେ ଯେ ମାନେ ବହୁତ ବର୍ଷା ହୋ, ବହୁତ ବର୍ଷା, ବହୁତ ବର୍ଷା। ଆପଣଙ୍କର ଆଡ଼େ କେନ୍ତା କେନ୍ତା ନିଜ ନିଜର ଏରିଆ ଆଏ ଯେ, ବାକି ଆମର ତ ବହୁତ ବର୍ଷା ହଉଛେ, ଏତେ ବର୍ଷା ହଉଛେ ଯେ କାହିଁ ବାହାରି ନି ହେବାର ନ ପୁରା। ଏଖେନ୍ ଟିକେ ଛାଡ଼ିଛେ ଏଇଟା। ଏତେ ବର୍ଷା ଠିକ୍ ବି ବର୍ଷୁଛେ, ବର୍ଷା ନିନ କହୁଥିଲେ, ଏଲିନୋ ପ୍ରଭାବ ପଡ଼ିଯିବା କହୁଥିଲେ, ବାକି ବଢ଼ିଆ ବର୍ଷା ଟିକେ ହଉଛେ, ଚାଷବାସ ବି ଅଧା ସରିଗଲାନ। ଆଜି ଫେର୍ ଘା ବର୍ଷା ବହୁତଟେ ହଉଛେ କହ ତ, ଏଖେନ୍ ଟିକେ ଟିକେ ଛାଡ଼ଲାନ ବେଲେ ଆମେ ଏନେ ନନୀ ସଙ୍ଗେ ଏନେ ମସ୍ତି କରୁଛୁଁ ଟିକେ। ଏଖେନ୍ ଫେର୍ ଟିକେ ହୁଡ଼କୁଡ଼ି ଟିକେ ଯିବାର ଅଛେ, ତାର୍ ପରେ ନନୀ ସଙ୍ଗେ ଟିକେ ମସ୍ତି କରିଦେସୁଁ। ଆମର୍ ନନୀ ଏନେ ପୁରା ଫୁଲ୍ ଏନ୍ଜୟ କରୁଛନ୍ ଟୁଲୁ ଦାଦା ସଙ୍ଗେ। ନା ଟୁଲୁ, ତୋର୍ ନା କାଏଁ ନା କହ ତ? ପୁରା ନା କହ। ଟୁଲୁ କିଷାନ କି ଟୁଲେଶ୍ୱର କିଷାନ? ଟୁଲେଶ୍ୱର କିଷାନ ଟିକେ କହି ନି ଜାନବାର୍। କେତେ ପଢୁଛୁ? ହଉ ଯେ, ତୁଇ କେତେ ପଢୁଛୁ କହ। କେତେ ପଢୁଛୁ କହ, ଟୁଲେଶ୍ୱର କିଷାନ? ଇଏ ବେଟାରେ 4 ପଢୁଛେଁ ବଏଲା ରେ ବୁଆ, ଦେଖ ଦେଖ ବଏଲା ବେଲେ ଅଙ୍ଗନବାଡ଼ି ଯାଉଛେ। ଅଙ୍ଗନବାଡ଼ି ଯାଉଛୁ କେ ଯିବୁ? ହଁ, ଫେର୍ 4 କ୍ଲାସ୍ କେନ୍ତା କହୁଛୁ? ଅଙ୍ଗନବାଡ଼ି ଯାଉଛେ ଆଉ 4 କ୍ଲାସ୍ ବୋଲଛେ। ଆମର୍ ନନୀ ତ ନିହା ବାବୁ, ଆମର୍ ନନୀ ତ ମୁନୁ ଅଛେ ନା ବେଟା। 4 ପଢ଼ବି ବୋଇଲାନ, ଦେଖ ଦେ ବୋଲେ 1 କ୍ଲାସ୍ ନିହା ପଢ଼େ, ଅଙ୍ଗନବାଡ଼ି ଯାଉଛେ। ଦେଖ, ଏଖେନ୍ ମୁଇଁ ଆସଲି, ସେ ହୁଡ଼କୁଣ୍ଡି ଟିକେ ଯାଇଥିଲି କହ, କାମଟେ ଥିଲା। ଫେରିକିରି ଆସଲି ବେଲେ ଏଠାନେ ଏଖେନ୍ ମାମା ପୁରା ମାନେ ସେଟିଂ କରୁଛନ୍ ଏଟା। ନନୀ ପୁରା ଏକ କରିଦଉଛେ ପୁରା ବେଡ୍ ଥି ପୁରା କହନି, 2 ଦିନେ ପୁରା ବେଡସିଟ୍ ଚେଞ୍ଜ କରବାର୍ ଲାଗି ପଡୁଛେ। ତ ସେଥିର୍ ଲାଗି ଏଟା ଦେଖ, ସବୁ ମଶାରୀକେ ବି ପୁରା ଜକେଇକିରି ଏଖନୁ ରେଡି କରିଦଉଛନ୍। ଏଖେନ୍ ଧୁଇବ କେଁ? କାଣା? ବେଡସିଟ୍ କିନା? କାଇଁ ଅଲଗା ସେତନେ ଖରା ଦଉଛି। ଘରୋଇ ଲାଗଲା। ଖରା ଦଉଛି ଯେ। ଖରା ଦଉଛି। ହଁ, ଏଖେନ୍ ଦଉଛି। ଧୁଇଲେ ବି ଶୁଖିଯିବା। ଶୁଖିଯିବା ଯେ। ଭାତ ପଖାଲ କି ଶୁଖା? ପଖାଲେ। ଆରେ ଭାଇ, ଫେର୍ ପଖାଲ ଖାଇଲା ହବା। ଆଉ? ଥଣ୍ଡା ଦିନେ ବର୍ଷା ହେଲେ ଟିକେ ଶୁଖା ଭାତ ଖାଇଲେ ଭଲ ଲାଗ୍ସି। ଶୁଖା ଭାତ ଭଲ ନାଇଁ ଲାଗେ। ଦେଶୀ ଲୋକ୍ ପଖାଲ ଖାଇଲେ ଭଲ ଲାଗ୍ସି। ଆଉ କଣ କରିବା ଆଉ? ମ୍ୟାଡମ୍ କହିଲେ ମାନେ ଖାଇବାକୁ ପଡିବ, ଆଉ କେନେ ଆଉ ଖାଏମା, ଘରେ ତ ଖାଇଲା ହବା ଯେନ୍ତା ହେଲେ ବି। ତ ଠିକ୍ ଅଛି, ଗାଧେଇକିରି ଟିକେ ଆସୁ ଆଉ। ଯେନ୍ଟା କରଲେ ସେଟା ଖୁଆଯିବା। ବୋଇଲି ଯେ। ଆମର୍ ଟିଭିର ଛତାଟାକେ ଖୋଲି ଦେଇଥିଲୁ କହ ତ, ଆଜି ଦେଖ ଖୋଲି ଦେଇଥିଲି, ସେଦି ଟିକେ ସେ ଘର କାମ ଟିକେ ଚଲୁଥିଲା ବେଲେ ସେଟା ଖୋଲି ଦେଇଥିଲି ବେଲେ ଆଜ୍ କା ଟିକେ କିନି ଫେର୍ ଘା କିନି ଟିକେ ଲଗାମା ଛତାକେ। ସେନ ଯା ତ, ନଟ୍ କରା ଅଛି, ଆନ୍ ହାଦି। ତରା ଥି, ତରା ଥି, ହାଦି ଝରକା ନେ। ଇଦି, ଇଦି, ହଁ, ନଟ୍ କରା, ଉପରେ ଚଢ଼, ସବୁ ନଟ୍ କରା। ନଟ୍ ଆନବୁ ଆରେ ପାନା ଆନବୁ, ହେଁ। ଧାକରେ ପଲେଇ ଆସଲୁ କହ, ଏଖେନ୍ ଖରା ଦଉଛେ, ଏ କପଡ଼ା ଶୁଖାବ ଗା ଧନ। ହେଁ? ନା ମା? ଆଉ ଆମର୍ ସୁନ୍ଦରୀକେ ଦେଖ, ଆମର୍ ସୁନ୍ଦରୀ କାଁ କରୁଛନ୍, ଆମର୍ ସୁନ୍ଦରୀ, ଆମର୍ ସୁନ୍ଦରୀ ଦେଖ ତ, ଏଟା କାଁ କରୁଛନ୍ ଆମର୍ ସୁନ୍ଦରୀ? ନା ମା, ହେଁ? ଟିକା ଲଗେଇଛନ୍ ଆମର୍ ସୁନ୍ଦରୀ, ଟିକା ଲଗେଇ ହଉଛନ୍ ଆମର୍ ସୁନ୍ଦରୀ, ଟିକା ଲଗେଇ ହଉଛନ୍। ଆ ଦେ ତ, ଏ ବିଲେ, ଆ ତ ରେ, ଆ ତ ରେ, ଆ ତ ରେ। ଆ ତ ରେ, ଆ ତ ରେ, ଆ ତ ରେ। ଗଲାନି, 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 ସେ କାଜଲଟା। ଏ ନାଇଁ ମା, ନାଇଁ, ନାଇଁ, ନାଇଁ। ସବେ ଦିଶୁଥିମୁ, ହେଁ? ନନୀ ରବର ପଡ଼ିଲା, ନନୀ ରବର ପଡ଼ିଲା, ଧର, ଧର, ଧର। ଆରେ ମା। ଧର, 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 ଧର। ଧର, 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 ଧର। ଆମର୍ ନନୀକେ ମୁଇଁ ମାମ୍ ଦଉଛେଁ। ଆମର୍ ନନୀକେ ମୁଇଁ ମାମ୍ ଦଉଛେଁ। ଆମର୍ ନନୀକେ ମୁଇଁ ମାମ୍ ଦଉଛେଁ। ଦିଅ, ଦିଅ, ଆମର୍ ନନୀକେ ମାମ୍ ଦିଅ, ମାମ୍ ଦିଅ, ମାମ୍ ଦିଅ। ଆଉମ୍, ଆଉମ୍, ନା ଏଟା। ଆଉମ୍। ଆଲ୍ଲା, ଆଲ୍ଲା, ଆଲ୍ଲା। ଆଉ ମାମ୍, ମାମ୍, ମାମ୍। ଏ ମନୁ। ମାମ୍, ମାମ୍, ମାମ୍। ଆମେ ଭାତ ଖାଇଦେଲୁ ନା ବେଟା? ଭାତ ଖାଇଦେଲୁ, ଟୁଲୁ ବି ଭାତ ଖାଇଦେଲେ ନା ମା? ହେଁ? ଭାତ ଖାଇଦେଲୁ ଆମେ ନନୀ ସାଙ୍ଗେ ନା ବେଟା? ଆଉ ନନୀ ପାପା ଖାଇଦେଲେ। ଏଖେନ୍ ଟିକେ ଏଟା ମାମା ମାନର ଗାଡ଼ି ଅଛେ ଏଠାନେ ବେଲେ ଟ୍ରାକ୍ଟର ଥି ଟିକେ ବସମା ନା ବେଟା? ହେଁ? ବସିଦେମା ଟିକେ। ଉପରେ ଟିକେ ବସିଦେମା, ଟିକେ ଟାଇମ୍ ପାସ୍ କର୍ମା ନା ମାମା। ଚାଲ ଉପରକେ ଯିମା। ଗୁଟେ ଗଲା ଏଖେନ୍ ବୋଲେ ଟୁଲୁ ବିସ୍କୁଟ ମାଗୁଛେ ନା ଟୁଲୁ। ଆମେ ନନୀ ସଙ୍ଗେ ବୁଲୁଛୁଁ ଏଇଟା ଦ୍ୱିପହରେ। ଖରା ଦିନେ ତ ବାହାରି ନି ହୁଏ ବୋଲେ, ବର୍ଷା ଦିନେ ଏଇଟା ବୁଲୁଛୁଁ ଆମେ। ଖାଇ ଖୁଆ ସାରଲୁ ବୋଲେ ମାମା ସିଆଡ଼େ ଲଟା ଘିଚୁଛନ୍, ଆମକେ ରାଗ ହେଇଗଲାନ। ତୁମେ ଖାଲି ବୁଲୁଛ, ତୁମେ ଖାଲି ବୁଲୁଛ, ତୁମେ ଖାଲି ବୁଲୁଛ କହୁଛନ୍ ନା ବେଟା। ଲଟା ଘିଚୁଛନ୍ ବୋଲେ ତୁମେ ଖାଲି ବୁଲୁଛ କହୁଛନ୍, ତୁମେ ଖାଲି ବୁଲୁଛ କହୁଛନ୍। ଏଟା ଲଟା ଘିଚୁଛନ୍ ଦେଖ ମା। ଏଇଟା ଟିକେ ଲଟା ଘିଚୁଛନ୍, ଲଟା, ଲଟା, ଲଟା ହେଇଯାଇଛେ ଆମର୍ ସାମ୍ନାଟା ପୁରା। କାଁ କାଣା ଗଦେ ଗୁଦା ଦେଇଛୁଁ କିନି, ପୁରା ଅସ୍କଟ ହେଇଯାଇଛେ ପୁରା। ବାଏଲ୍ ବୁଲିଟା ବି ଅଛେ ନ କିନି। ହେଲେ ମାମା ହେ ଘାସଟା ଘିଚି ଦେସି କହୁଛନ୍, ସେ ଲଟା କଣ୍ଟା ବାଲା ହେଟା।